ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଦେଖୁନ୍, ଇଟା ହଉଛେ ତଡ଼କା ରାନ୍ଧବାର୍ ଲାଗି ଡାଲି, ମାନେ ମିକ୍ସ ଦାଲ୍ ଯେନ୍ଟା ପୁରା ପ୍ୟାକେଟ୍ରେ ଆଏସି। ତ ରାତିନୁ ଇଟା ବତରା ହେଇଥିଲା, ତ ଓଭରନାଇଟ୍ ପୁରା ବତରି ଯାଇଛେ। ଆଉ ତାପରେ ତାକେ ଆମେ ପ୍ରେସର୍ କୁକର୍ରେ ହଲ୍ଦି ଦେଇକିନା ଜଷ୍ଟ ଚାରିଟା ସିଟି ଦେମା। ଆଉ ସିଟି ଦେଲା ପରେ ତାକେ ଆମେ ତଡ଼କା ଲଗାମା। ତ ଆମର୍ ହେଇଯିବା ଦାଲ୍ ତଡ଼କା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ଯଦି ଚ୍ୟାନେଲ୍ କିଏ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ତାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ବି ପ୍ରେସ୍ କରବେ। ଆଉ ଦେଖୁନ୍, ପାଞ୍ଚଟା ସିଟି ଦେଲେ ଆମର୍ ହେଇଯିବା। ଲିପି, ଗୁଡ୍ ମର୍ଣ୍ଣିଂ। ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଲିପି ଆଜି ପୁରା ମସ୍ତ, ପୁରା କ୍ୟୁଟ୍ ପରୀ ଲେଖେ ଦିଶୁଛେ ନା? ତ ରେଡି ଫର୍ ସ୍କୁଲ? ମୁଇଁ ଜାନିଛେ ତୁଇ ପରୀ ଆଉ। ମୁଁ ସୋନପରୀ ଏ, ସୋନପରୀର ରାନୀ ଏ। ହଁ। ପରୀ ରାନୀ। ବୋଇଲେ କୁଇନ୍ ଆଉ କି ପ୍ରିନ୍ସେସ୍ ଆଉ? କୁଇନ୍ ଏ, ପ୍ରିନ୍ସେସ୍ ଏ, ପରୀ ଏ, ଏଞ୍ଜେଲ ଏ। ହେ ଦେ, ହେ ଦେ। ଗୁଡ୍ ମର୍ଣ୍ଣିଂ। ଆମର୍ ଲିପି ଦେଖ, ଆଜି ସୋନପରୀ ବନିଛେ। ବାଏ। ଫ୍ରେଣ୍ଡସ୍, ଦେଖୁନ୍, ଆମର୍ ବାରି ଆଡ଼ୁ ବହୁତ ସାରା ଏଇଟା ଭେଜିଟେବଲ୍ସ ମାନେ ଅନା ହେଇଥିଲା, ଯେନ୍ତିକି ବନ୍ଧାକୋବି ଆମର ଦେଖ କେଡ଼େ କେଡ଼େ ବାହାରୁଛେ। ଆଉ ଇଆଡ଼େ ଅନା ହେଇଥିଲା ଖଡ଼ା ଶାଗ୍ ଆଉ ଟମାଟୋ। ତ ଟମାଟୋ ବି ବହୁତ ସାରା ବାହାରୁଛେ, ଥରେ ଆପଣମାନକେ ମୁଇଁ ଦେଖେଇଥିଲି। ତାପରେ ଚାଲୁନ୍, ତଡ଼କା ଦାଲ୍ କେନ୍ତେ ମୁଇଁ ତଡ଼କା ଲଗାଲି ଦେଖାମି। ତ ଏଇଟା ତେଲ୍ ଗରମ ହେଇଗଲା। ତେଲ୍ ଗରମ ହେଇଗଲା ପରେ ଜିରା ଦେମା ଆଉ ଢେର୍ ସାରା ଲେସୁନ୍ କାଟି କରି ଦେମା। ଏକ୍ଚୁଆଲି ଲେସୁନ୍ଟା ମେନ୍ ଏ, ତାପରେ ତାର ଫ୍ଲେଭର୍ ଲାଗି ବହୁତ ଭଲ୍ ଲାଗ୍ସି। ଦେନ୍ ଦେମା ଅଦା କିଛି କାଟି କରି, ଆଉ ସେ ଟିକେ ଟିକେ ଲାଲ୍ ହେବାର୍ ଯାଏ ଭାଜି ଦେମା। ଟିକେ ଭାଜି ହେଇଗଲା ପରେ ସେଥିରେ ଦେମା ଆମେ ପିଆଜ କାଟି କରି। ପିଆଜ ମୁଇଁ ନେଇଥିଲି ତିନିଟା ବଡ଼ ପିସ୍, ସେଟାକେ ବି ଟିକେ ଚୁନି ଚୁନି କରି କାଟିଦେମା ଆଉ ସେଥିରେ ଆଡ଼୍ କର୍ମା। ଦେନ୍ ଆମେ ସେଥିରେ ଦେମା ଧନିଆ ପାଉଡ଼ର, ହଲ୍ଦି, ମିର୍ଚା ଗୁଣ୍ଡ ଆଉ କିଛି ସବଜି ମସଲା, ଯେନ୍ସି ବି କମ୍ପାନୀର ହେଲେ ଚଲବା। ତାପରେ ତାକେ ଆମେ ଟିକେ ଭଲ୍ କରି ମିଶେଇ ଦେମା। ତ ମସଲାଟା ଟିକେ ଭଲ୍ କରି ଭାଜି ହେଇଗଲା ପରେ ଆମେ ସେଥିରେ ଦେମା ଟମାଟୋ। ତ ମୁଇଁ ନେଇଥିଲି ଗୁଟେ ବଡ଼ଟା ଆଉ ଛୋଟେ ଗୁଟେ ଟମାଟୋ, ବଡ଼ଟା ମାନେ ଟିକେ ମିଡ଼ିୟମ୍ ସାଇଜ୍ର। ଆଉ ତାପରେ ସେଥିରେ ନୁନ୍ ଦେଇଦେମା। ତ ନୁନ୍ ଦେଲା ପରେ ଟମାଟୋ ତ ବିଲି ଯାଏସି। ତ ଦେଖୁନ୍, ଟମାଟୋ ବି ବିଲି ଯିବା। ତାପରେ ସେଥିରେ ଆମେ ଆଡ଼୍ କର୍ମା ମିର୍ଚା ଗୁଣ୍ଡ। ମିର୍ଚା ଗୁଣ୍ଡ ଦେଲେ ଯାହା ହେଲେ ବି ମାନେ ରାଗ୍ ରାଗ୍ ବି ଭଲ୍ ଲାଗ୍ସି। ଆଉ ଯଦି ଆପଣମାନେ ଜହ ରାଗ୍ ଖାଏସନ୍, ତାହେଲେ କଞ୍ଚା ମିର୍ଚା ବି ଆଡ଼୍ କରିପାରବେ। ଆଉ ଟିକେ କଲର୍ ମିର୍ଚା ଦେଲେ ବି ସେଟା ବହୁତ ବଢ଼ିଆ ଦେସି। ତ ଦେଖୁନ୍, ପୁରା ଟମାଟୋ ବିଲି ଗଲାନ, ଆଉ ଆମର୍ ଦେଖୁନ୍ ଡାଲି ବି ମସ୍ତ ସିଝି ଯାଇଛେ ପୁରା। ତ ଡାଲିକେ ଆମେ କଢ଼େଇରେ ଦେଇଦେମା ଆଉ ମସଲା ସାଙ୍ଗେ ଭଲ୍ କରି କଷମା। ତାପରେ ଜାନିକରି ପାନି ଟିକେ ଦେମା ଫ୍ରେଣ୍ଡସ୍। ତାପରେ ବଏଲ୍ ହେଲା ପରେ ସେଥିରେ ଆମେ ଦେମା ଗରମ ମସଲା କିଛି, ଆଉ ତାପରେ କସ୍ତୁରୀ ମେଥି। ତାପରେ ଆମର ରେଡ଼ି ହେଇଯିବା ଦାଲ୍ ତଡ଼କା। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଆଜି ହେଇଗଲାନ ବୁଧବାର, ତ ମାର୍ଚ୍ଚ କେତେ? 16। ତ ଏବେ ଟାଇମ୍ ହେଇଯାଇଛେ 9:30। ମୁଇଁ ଆସି ଯାଇଛେଁ ଉପର ମୋର୍ ନାସ୍ତା ନେଇକିନା। ଦେଖ, ଦାଲ୍ ତଡ଼କା ଆଉ ତାର ସାଙ୍ଗେ ରୁଟି। ତ ଆଜି ସକାଳୁ ସକାଳୁ ମର୍ଣ୍ଣିଂରୁ ମତେ ମନ୍ ଲାଗଲା ତଡ଼କା ବନାବାର୍ ଲାଗି, ଆଉ ତଡ଼କା ସାଙ୍ଗେ ରୁଟି ଖାଇବାର୍ ଲାଗି। ତ ଏକାସରି ଲଞ୍ଚ ଲାଗି ବି ଦାଲ୍ ତଡ଼କା ହେଇଯିବା, ଭାତ ସାଙ୍ଗେ ଖାଇ ହେଇଯିବା। ଆଉ ଦେନ୍ ଆଜି ଆମର୍ ଲିପି ଚକୋଲେଟ୍ ନେଇକିନା ଯାଇଛେ ସ୍କୁଲରେ ବାଣ୍ଟବାର୍ ଲାଗି। ଆଉ ବଢ଼ିଆ ନୂଆ ଡ୍ରେସଟେ ପିନ୍ଧିଛେ। ତ ଆପଣମାନକେ ତାକେ ମୁଇଁ ଭେଟାମି। ଏକ୍ଚୁଆଲି ଟିକେ ହରବରରେ ଥିଲା, ତ ତାର ସାଙ୍ଗେ ମୁଇଁ ଟିକେ ବେଶୀ ଭେଟ ହେଇ ନାଇଁ ପାରିଲି। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ମୁଇଁ ବି ନାସ୍ତାଟା କରିଦେସି। ଆପଣମାନେ ଆଜି କାଣା କାଣା ନାସ୍ତା କରୁଛନ୍, କମେଣ୍ଟ ସେକ୍ସନରେ ଜଣାବେ। ତାପରେ ଗଲେ ଫେର୍ ରନ୍ଧା ବଢ଼ା କରବାର ଅଛି। ତ ପହଲା ଖାଇଦେସି। ସୁପର ଲାଗୁଛେ। ଆଉ ଆଜି ଦାଲ ତଡ଼କାର ରେସିପି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ମସ୍ତ ଲାଗୁଛେ। ସତ୍ୟମ, ହାଏ। ଦୁଇ ଭାଇ ପୁରା ଏକ୍ସାଇଟେଡ ଅଛନ୍ ପୁରା। ଗୁଡ୍ ଆଫ୍ଟରନୁନ୍ ଫ୍ରେଣ୍ଡସ୍, ଆଉ ମୁଇଁ 4 ବଜେ ତଲକେ ଆସଲା ବେଲେ ପୁରା ଗୁଟେ ସରପ୍ରାଇଜଟେ ମିଲଲା। କାଣା, ସତ୍ୟମ ଆସିକିନା ସୋଫାରେ ବସିଥିଲେ। ବହୁତ ଭଲ ଲାଗଲା, ଖୁସ ଲାଗଲା। ବିଚରାର ଏକ୍ଜାମ ସରଲାନ, ଆଜି ତାକର ଫ୍ରେଣ୍ଡ ମାନଙ୍କର ସାଙ୍ଗେ ଯାଇଥିଲେ ପିକ୍ଚର ଦେଖି, ଆଉ ପୁରା ସଡନ ପ୍ରୋଗ୍ରାମ ନାଇଁ ଥାଇ ପହଞ୍ଚି ଯାଇଛନ୍, କାହାକେ କଲ୍ ବି ନାଇଁ କରି, ପୁରା ସରପ୍ରାଇଜ ରହିଗଲା। ଆଉ ଆମେ ଏଇଟା ରେଡି ହେଇଗଲୁନ, ବାବୁ ବି ଟ୍ୟୁସନରୁ ଆସଲାନ, ଦେଖୁନ୍ ସତ୍ୟମ ବି ରେଡି। ଆଉ ଆମେ ସମସ୍ତେ ବାହାରୁଛୁ ଏଇଟା ଗୁପଚୁପ ଆମେ ଖାଇ। ବିବେକ ଘରୁ ଆସୁଛୁ। ତ ଚାଲୁନ୍ ଫ୍ରେଣ୍ଡସ୍, ଯିମା, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆମେ ଗୁପଚୁପ, ଗୁପଚୁପ ଠେଲା। ଏ ପାଖେ ଯେନ୍ ଅଛେ। हाय बोल दीजिए, कहाँ गए थे आप? अभी कहाँ जा रहे हैं? आप कहाँ गए थे? अरे, मैं तो गई थी टेलर वाला, लक्ष्मी टेलर के पास। हाँ, हाँ। वो सूट फिटिंग कराने, हाँ, नाइटी फिटिंग कराने। हम लोग जा रहे हैं गुपचुप खाने के लिए। आपको स्पेशल जाते नहीं? ହାଏ ଟିକେ କରିଦିଅ। ହାଏ। ତ ଆମେ ଚାଲଲୁ ଗୁପଚୁପ ଖାଇକା। ଆଏ ତ ଆମେ ଆଇଥିଲି ଟିକେ ଇଆଡ଼େ, କହ। ଲିପି, କେନ୍ତା ଲାଗୁଛେ? ଭଲ୍। ଟେଷ୍ଟି? ୟମି ୟାର। ମୋର୍ ସାଙ୍ଗ ମାନେ ବି ଆଇଛନ୍, ମୋର୍ ସାଙ୍ଗ। କାଇଛି ତୋର୍ ସାଙ୍ଗ? ହଁ। ନୀତି ଦି। ଓକେ। ତୁଇ ଖାଇସାର୍, ତାପରେ ଦେଖମା। ଡଷ୍ଟବିନ୍। ଚେସ୍ କର୍ମା, ଚାଲ୍, ଚେସ୍। ମୁଇଁ ନାଇଁ ଖାଏ, ମୁଇଁ ଖାଇବାର ଥିଲେ ଖାଇସାରିଲି। ଫ୍ରେଣ୍ଡସ୍, ଆମେ ଗୁପଚୁପ୍ ଖାଇକିନା ପଳେଇ ଆସ୍ଲୁ, ଆଉ ବହୁତ ହି ବଢ଼ିଆ ଟେଷ୍ଟି ମସ୍ତ ଥିଲା। ତ ବହୁତ ଭଲ୍ ଲାଗଲା, ବହୁତ ଦିନ ପରେ ଗୁପଚୁପ୍ ଖାଇକିନା ପୁରା ମଜା ଆସିଗଲା। ତ ଚାଲୁ ଘରକେ। ଫ୍ରେଣ୍ଡସ୍, ଆମେ ଗୁପଚୁପ୍ ଖାଇକିନା ଆସିଗଲୁନ, ଆଉ ବହୁତ ଦିନ ପରେ ଗୁପଚୁପ୍ ଖାଇବା ଲାଗି ମିଲଲା। ବହୁତ ହି ବଢ଼ିଆ ଲାଗଲା, ପୁରା ଖଟା ଖଟା ମିର୍ଚା ସରସର, ପୁରା ଦହି ବାଲା, ବହୁତ ହି ଟେଷ୍ଟି ଲାଗଲା। ତ ଛୁଆମାନକେ କେନ୍ତା ଲାଗଲା? ହେଁ? ଭଲ୍ ଲାଗଲା, ଭଲ୍। ଭଲ୍ ଲାଗଲା ତ? ଆମର ଲିପି ବି କହୁଥିଲା ବହୁତ ବଢ଼ିଆ ଲାଗଲା ବୋଲି, ସେ ବି ଖାଇଲା, ଆଉ ବାବୁ ବି ଖାଇଲା, ବହୁତ ମସ୍ତ ଲାଗଲା। ତ ଆଜି ଭିଡିଓକେ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ ଲାଇକ୍ଟେ କରବେ। ଆଉ ଫ୍ରେଣ୍ଡସ୍, ଦେଖୁନ୍, ଆମର ଲିପି କେନ୍ତେ ମତେ ଟାଟୁ ଲଗେଇଛେ। ଆଉ ଯଦି ଚ୍ୟାନେଲ ନୂଆ ଅଛନ୍ ତ ପ୍ଲିଜ ସବସ୍କ୍ରାଇବ କରବେ। ଆଉ ଗୁଟେ ନୂଆ ଭିଡିଓରେ ଦେଖା ହେମା। Till then, bye.